ହାଇ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆଜି ହଉଛେ ସੈଟରଡେ, ଟାଇମ୍ ହଉଛେ ଲାଇକ୍ 11କେ 15 ମିନିଟ୍ ବାକି ଅଛେ, 10:45 ହଉଛେ। ଆଉ ଆଜି ନା ମୋର୍ ନିନିର PTM ଅଛେ, ସ୍କୁଲ ଛୁଟି ଅଛେ। ତ 11:30ରୁ ନା 3:30 ବଜେ ତକ ଟାଇମ୍ ଦେଇଛନ୍। ସେ ଟାଇମ୍ରେ ତମେ ଯେତେବେଲେ ବି ଯାଅ ଆଉ ଭିଜିଟ୍ କରିକିନା ଆସ। ତ ତାର୍ ପାପା ତ ନାଇଁନ, ତ ମୁଇଁ ହିଁ ତାହାକେ ସ୍କୁଟିରେ ନେଇକିନା ଯିମି। ଆଉ କାଣା କହ ତ, କାଲି ପରଦିନ ଛୁଟି ଅଛି, କାଲି ସଣ୍ଡେ ଛୁଟି, ପରଦିନ ରାକ୍ଷୀ ପୂର୍ଣ୍ଣିମା ଛୁଟି। ତ ଆଜି PTM ରଖିଛନ୍, ଯେହେତୁ ଏକ୍ଜାମ୍ ଥିଲା ମଣ୍ଡେରୁ ନା। ତ ମୁଇଁ କହିଲି ଚାଲ ଠିକ୍ ଅଛି, ଆଟେଣ୍ଡ କରିକିନା ଆସ୍ମା। ମୋର୍ ଲାଗି ତ ସବୁବେଲେ MTM ହେସି, ମଦର ଟିଚର ମିଟିଂ, ଯେହେତୁ ମୋର୍ ହଜବେଣ୍ଡ ତ ଯାଇ ହିଁ ନି ପାରନ୍। ମୁଇଁ ତାଙ୍କୁ କହେସି କି ସେକେଣ୍ଡ ସੈଟରଡେ ୟା ତ ଫୋର୍ଥ ସੈଟରଡେ ରଖ, ତାକି ବହୁତ ସାରା ପ୍ୟାରେଣ୍ଟସ୍ ଆସିପାରବେ। କେବେ କେବେ ରଖସନ୍, କେବେ କେବେ ନାଇଁ, ତାଙ୍କର୍ ହିସାବେ ସେମାନେ ରଖସନ୍ ଆଉ କାଣା, ଯେନ୍ଥିରେ ତାଙ୍କୁ କମ୍ଫର୍ଟେବଲ୍ ଫିଲ୍ ହେସି। ଆଉ ଟିଫିନ୍ ବି ସରିଲାନୁ, ଆଜି ବନେଇଥିଲି ଦୋସା। ଠିକ୍ ଅଛି, ମିଲୁଛେ ଆପଣମାନଙ୍କୁ। ଥଣ୍ଡା ଲାଗି ନା, ଥଣ୍ଡା ହେଇଗଲା ମତେ। ଥଣ୍ଡା, ଜର୍, ସର୍ଦି ବେଲେ ନା ମୋର୍ ମୁହଁ ପୁରା ଫୁଲ୍ଲା ଫୁଲ୍ଲା ଲାଗୁଛେ, ଲାଗୁଛେ ଏନ୍ତା କେନ୍ ଜମାନାରେ ମୁଇଁ ବେମାରେ ପଡ଼ିଛେଁ। ଆକ୍ଚୁଆଲି ଭାଇରାଲ୍ ଚାଲିଛେ ଆମର୍ ସୋସାଇଟିରେ ନା, ଯାହାକେ ଦେଖ ଥଣ୍ଡା, ଜର୍, ଯେନ୍ ଛୁଆକେ ଦେଖ, ଯେନ୍ ବଡ଼କେ ଦେଖ। ଇହାଦେ ତ ଇ ବସ୍ତର ଏରିଆରେ ନା ଡେଙ୍ଗୁ ବହୁତ ହେସି, ଡେଙ୍ଗୁ, ଟାଇଫଏଡ୍। ନିନି ଆମର୍ ଆସ୍ଲାନ, କାହାର ଘରୁ ଗୁଟେ ଯାଇଥିଲା। बेटा श्रेया, कहाँ गई थी? आंटी के पास। बेबी क्या कर रहा है, छोटा भाई? बेबी, छोटा भाई सो रहा है। और आंटी क्या कर रही थी? आंटी उठ गई। आंटी उठ गई। खुशी दीदी स्कूल गई है? आंटी गेम खेल रही है। किसके साथ? मोबाइल पे? ठीक है, चलो हम भी स्कूल जाएंगे बेटा, टाइम हो गया 11:30 बजे तक ଟାଇମିଂ ଦେଇଛନ୍, ନେଇକି ଯାଉଛେ। ଏଟା ନା କିଏ ଗୁଟେ ତାର୍ ପାପାକେ ଫେର୍ ରାକ୍ଷୀ ପଠେଇଛେ। କିଏ ଗୁଟେ ବେଲେ କାଣା, ତାଙ୍କର୍, ଆମର୍ ତ ଗୁଟେ ହିଁ ନାନୀ ଆଏ, ବେଲେ ମୋର୍ ହଜବେଣ୍ଡର ନାନୀ। ଏଟା ତାଙ୍କର୍ ବହେନ୍ ଗୁଟେ, କାକାର୍ ଝି ବାଗିର୍ ଲାଗୁଛେ। ଏ ବେଟା, ଏଟା ପାପାର ଆଏ, ରଖିଦେ, ଏଟା ପାପା ପିନ୍ଧବେ, ତୁଇ ପିନ୍ଧେଇ ଦେବୁ, ହାଁ ଗୋ, କାଲି। କାଣା ଭଦ୍ରକାଲ କି କାଣା ଚାଲବା ବୋଲଛନ୍। ହଁ, ଏଟା ଫ୍ଲିପକାର୍ଟରୁ ମଗେଇଛନ୍ ବାଗିର୍ ଲାଗୁଛେ। हाँ बेटा, इसमें रख दो, इसमें रख दो। क्यों, ये क्यों? पापा को देखने दे ना। ठीक है। पापा मंगवाए हैं। पापा को भेजे हैं नेहा ଝିଅ। उसे पापा भेजे, पापा को। हाँ। ଛୋଟ୍ ଥିଲା ବେଲେ ଆମେ ବି ଏନ୍ତା ବହୁତ ଖେଲୁ ଇ ବବଲକେ, ମଜା ଲାଗେ, ମାଡ଼ ଲାଗି ଲାଗି ଖେଲୁ। मेरा है। ଖେଲ୍, ଖେଲ୍, ଖେଲ୍। ତାପରେ ଇଟା ନା ନିନିର ସ୍କୁଲର ଭିଡ଼ିଓ, ତାର୍ ପ୍ଲେ ଏରିଆର। ତାଙ୍କର୍ PTM ସରି ଯାଇଥିଲା ନ, ମୁଇଁ ତାର୍ ଟିଚର୍ସକେ ଭେଟିଥିଲି। ତାର୍ PTM ସରିଗଲା ପରେ ମୁଇଁ ନା ଆସ୍ଲି ବେଲେ ନିନି କହେଲା କି "मम्मा, खेलना है।" ମୁଇଁ ଦୁଇ ତିନିଟା ପ୍ୟାରେଣ୍ଟସ୍ ସାଙ୍ଗେ ହେନ୍ତା କଥା କୁଥି ହଉଥିଲି, ଆଉ ନିନି ଆମର୍ ଖେଲୁଥିଲା। ମୁଇଁ ଜାଦା ପ୍ୟାରେଣ୍ଟସ୍ ମାନକେ ଚିହ୍ନି ବି ନାଇଁ, ସତ୍ କହେମି ବେଲେ, ଯେହେତୁ ନିନି ଆମର୍ ଭ୍ୟାନ୍ରେ ଯାଏସି, ମୁଇଁ ଡେଲି ତାହାକେ ଛାଡ଼ି ନି ଯାଏ, ବଟ୍ ତାର୍ ଟିଚର୍ ମାନକର୍ ସାଙ୍ଗେ ମୋର୍ ବହୁତ ବଢ଼ିଆ ବନ୍ସି। ତ ହେନ୍ତା ଦୁଇ ତିନିଟା ପ୍ୟାରେଣ୍ଟସ୍ ସାଙ୍ଗେ କଥା କୁଥି ହଉଥିଲୁ, ସେ ତାର୍ ଖେଲା ଖେଲି କଲା, ଛୁଆମାନେ ଖେଲୁଥିଲେ। ତାପରେ ଆମେ ପଲେଇ ଆସ୍ଲୁ, ଯେହେତୁ ନା ସଡନଲି ବାଦଲ ପାଗ ହେଇଯାଉଥିଲା, ସଡନଲି ଖରା ହଉଥିଲା, ତ ଡର୍ ଲାଗୁଥିଲା କେତେବେଲେ ବି ବର୍ଷା ହେବା। ବିଲିଭ୍ ନାଇଁ କରବେ, ଆମେ ଆସ୍ଲୁ, ତାପରେ 12:30 ବଜେ ଏନ୍ତା ବର୍ଷା ହେଲା, କାଣା କହେମି। ଇଟା ନା ଆମର୍ ନିନିର ସ୍କୁଲରୁ ମିଲିଛେ, ତାର୍ ପରସେଣ୍ଟ କେତେ ଆସିଛେ ଗା? 98% ଆଉଟଷ୍ଟାଣ୍ଡିଂ। ଏଟା ଟର୍ମ 1ର ନା, ଏଟା ସିଲାବସ୍ ଦେଇଛନ୍ ଏତେ ସାରା। ଏଟା ହିନ୍ଦୀ, English, math, GK, drawing, ଆଉ ଗୋଟେ EVS ଥିଲା ଏଟା, EVS oral. ଏଡ଼େ ଏତେ ଛୁଆ କେତେ ପାଠ ପଢ଼ବା? ଏଟା ଖାଲି ଟର୍ମ 1ର। ଇ ଗଛେ କେତେ ସୁନ୍ଦର ହେଇକିନା ଫୁଲ୍ ଫୁଟୁଛେ ନା। ଏଟା କି ନା କାଶ୍ମୀରୀ ଗୁଲାପ କହିକିନା ହେଦିନ ଆମେ ଆଣିଥିଲୁ, ଭିଡ଼ିଓ ବି ବନେଇଥିଲି ନା। ଆଉ ବାହାରର ମୌସମ ଦେଖ, ମୁଇଁ ଯେନ୍ତା କହୁଥିଲି, PTM କଲୁ, ଆସ୍ଲୁ ଆଉ ନା 12:30, 1 ବଜେରୁ ବର୍ଷା ହେଲା ନନଷ୍ଟପ୍ ଯେ ନା ଏବେ ଟିକେ ଛାଡ଼ିଛେ। ଏନ୍ତାଥି ସକାଲେ ଖରା ଏନ୍ତା ରଡ଼ୁଥାଏ, ଇହାଦେ ଏନ୍ତା ବର୍ଷା ହଉଥାଏ, ଏନ୍ତାଥି ଥଣ୍ଡା ଜର୍ ନି ହେବା ତ ଆର୍ କାଣା ହେବା? ନିନି ଆମର୍ ଶୁଇଛେ ତାଏଲ୍, 5:30 ହେଲାନ। ମୁଇଁ କହେଲି ଛୁଟି ତ ଅଛେ, ଶୁଇଥାଉ। ଏନ୍ତା ବି ବହୁତ ଲେଟ୍ରେ ଶୁଇଲା, ଖେଲୁଥିଲା, 3:30, 4 ବଜେ ଶୁଇଲା। ମୋର୍ ଲାଗି ଚାଏ ଟିକେ ବନାଲି, ଆଉ ମତେ ତ ଆଜି ରାନ୍ଧବାର୍ ଲାଗି ବି ମନ୍ ନି ଲାଗଲା। ବେଲେ ଲେଟ୍ ବି ହେଇଗଲା ଆଉ ମୁଡ଼୍ ବି ଟିକେ ଦୁଖୁଥିଲା ଥଣ୍ଡାରୁ। ବେଲେ ନା ମୋର୍ ହଜବେଣ୍ଡକେ କହିଲି ବେଲେ ସ୍ୱିଗିରୁ ନା ବିରିୟାନୀ ଅର୍ଡ଼ର କରିଦେଲେ, ସେଟା ରଖା ବି ହେଇଛେ, ଦେଖ ଏଦେ। ଏଡ଼େ ଚଟନି, ମାନେ ରାଇତା ଦୁଇ ପ୍ରକାରର ଥିଲା ବେଲେ ରଖିଦେଇଛେଁ, ଟିକେ ରହିଗଲା। ରାତିରେ ସିଧା ଖାନା ବନାମି ତ ଖାଲି ବିରିୟାନୀ ଖାଏବ କେଁ ବଏଲେ, ଆର୍ ସାଙ୍ଗେ ଗୁଲାବ ଜାମୁନ ତିନ୍ ଚାରିଟା ମଗେଇ ଦେଇଥିଲେ ଯେ ଦୁଇଟା ଇହାଦେ ଅଛେ ତାଲି, ଆଉ ଦୁଇଟା ମୁଇଁ ଗୁଟେ, ନିନି ଗୁଟେ ଖାଇ ପକାଲୁ। ନିନି ଆମର୍ ଉଠଲା କିନା ତାହାକେ ଜର୍ କେତନିଟେ ହେଇଯାଇଛେ। ମୁଇଁ ଭାବୁଥିଲି ନ ମତେ ହେଲା ବେଲେ ତ ଭାଇରାଲ୍ ଇଟା ଡେଗବା ଆଉ କାଣା। ତ ପାରାସିଟାମୋଲ୍ ବି ଦଉଛେଁ, ଦେଖଉଛେଁ। ଆମର୍ ଇନ ତାର୍ ନା ଡକ୍ଟର ଅଛନ୍, ସେ ସବୁବେଲେ ଗୁଟେ ପାରାସିଟାମୋଲ୍ ଲିଖି ଦେଇଥିସନ୍। ଏଟା FN, ସେଟାର ପାରାସିଟାମୋଲ୍ ଆଏ, ଆଣ୍ଟିବାୟୋଟିକ୍ ନୁହେଁ ସେ, 39 ରୁପିଜ୍ ଦେଖ। ତ ନା ଏଟା ତାକେ ଇହାଦେ ଦେଇଦେମି 5 ml। ତାପରେ 2-3 ଦିନ ଅଗର ନାଇଁ କମଲା, ତାହେଲେ ଯାଇକିନା ଇନ ଆଣ୍ଟିବାୟୋଟିକ୍ ଦେସନ୍। ଇନ ଫଟାକ୍ ସେ କେବେ ବି ଆଣ୍ଟିବାୟୋଟିକ୍ ନାଇଁ ଦିଅନ୍। ଆମର୍ ଓଡ଼ିଶାରେ ଯେନ୍ତା ଥରିକେ ଆଣ୍ଟିବାୟୋଟିକ୍ ଦେଇଦେବେ ନା, ଇନ ଇ ଡକ୍ଟର ମାନେ ମନା କରସନ୍ ଆଣ୍ଟିବାୟୋଟିକ୍ ଲାଗି। अच्छा लग रहा है अब तेरे को? हाँ? ତାକେ ରାତି ସାରା ଜର୍ ହେଇଛେ, ଆଉ ମେଡ଼ିସିନ୍ ଦେଇଥିଲି ବେଲେ ରାତି ସାରା ହେଲା, ଏବେ ଟିକେ ଉତରୁଛେ, ପତା ନି ଆଉ ହେବା ତେଲ୍ ଭାଇରାଲ୍ ଫିଭର୍ ତ 2-3 ଦିନ ରହେସି। ଓକେ ଗାଇଜ୍, ଭିଡିଓକେ ଏନ ଏଣ୍ଡ କରୁଛେଁ। ଭିଡିଓ ଯଦି ଭଲ୍ ଲାଗବା, ଦେନ୍ ଭିଡିଓକେ ଲାଇକ୍ କରବେ, ଚ୍ୟାନେଲକେ ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। श्रेया से बोलो, लाइक, शेयर एंड सब्सक्राइब बोलो। बाय बाय कर दो। ଏନ୍ତା ସିମଡ଼େଇକିନା ଆମର୍ ଇ ଛୁଆ କେବେ ରହେବାଟା ଦେଖିଛ? ସବୁବେଲେ ଚାଙ୍ଗା ଥିସି।